ଗୁଡ୍ ମର୍ଣ୍ଣିଂ, ନମସ୍କାର। ବିନିକେ ଦେଇଛେ ନାସ୍ତା। ବିନିର୍ ଛୁଟି ହେଇଛେ ସ୍କୁଲ, ପୋଙ୍ଗଲ ଛୁଟି ଚାଲିଛେ। ଆଉ ଇଆଡ଼େ ପୋଙ୍ଗଲ ମାନେ ସଂକ୍ରାନ୍ତି, ମକର ସଂକ୍ରାନ୍ତି ଯେନ୍ ଥିସି ନା, 6-7 ଦିନ ଛୁଟି ହେସି। ତ ଟମାଟର ଚଟନି ସାଙ୍ଗେ ମୁଇଁ ବିନିକେ ଦେଇଛେଁ ଅଟାର ଚକୁଇଲ୍, ଯେନ୍ଟା କି ଆମର୍ ଘରେ ଫେମସ୍ ଆଉ ସମସ୍ତଙ୍କର ଫେଭରେଟ୍ ଆଏ। ଆଉ ମତେ ବି ଇଜି ଲାଗ୍ସି ବନାବାର୍ ଲାଗି। ତାର୍ ପରେ ମୁଇଁ କିଚେନ୍ ରୁମ୍କେ ପଲେଇ ଆସ୍ଲିନ। କଢ଼େଇରେ ମୁଇଁ କୁଲଥ୍ ଟିକେ ଭାଜି ଦଉଛେଁ, କୁଲଥ୍ ଯେନ୍ଟା କି ବହୁତ ଦିନରୁ ରଖିଥିଲି। ଆଉ ଇମାନଙ୍କର କୁଲଥ୍ ଖାଏବାର୍ ଲାଗି ବହୁତ ମନ୍ ହେଲା, ତ ହେଥିର୍ଲାଗି କୁଲଥ୍ ଆଉ କୁବି ଡାଲ୍ ମିକ୍ସ କରିକି ବନା ହୋ ବୋଲି କରି କହିଛନ୍, ତ ହେଟା ମୁଇଁ ବନଉଛେଁ। ତ କୁଲଥ୍କେ ବସେଇ ଦେଲିନ। ଆଉ ଇଆଡ଼େ ବିନି କାଣା କରୁଛେ ଦେଖ। ଦେଖ। ଅମା, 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 ଅମା। ଏନ୍ତି ଟ୍ରେ କିଏ କିଏ ମାନେ ଦେଖିଛନ୍? ହୋମୱାର୍କ କରି ସାରଲୁ? ସରିଲା ନା ପୁରା? ହଁ। ଚେକ୍ କର। ବିନିକେ ଦେଖନ୍, ଟିଭି ଦେଖି ଦେଖି କରି ସେ ଡ୍ରଇଂ ବନଉଛେ, ହୋମୱାର୍କ କରୁଛେ। ଆସିଗଲିନ କିଚେନ୍ ରୁମ୍ରେ। ମୋର୍ ଢେର୍ ସାରା କାମ୍ ଅଛେ, କାଏଁ ଯେ ନା ଟିକେ କଚରା କଚରା ହେଇଯାଇଛେ, ଇ ଥାକ୍କେ ଟିକେ ପୁଛାପୁଛି କରିଦେବି, କାଏଁ ଯେ ନା ଅଧିକା ଦିନ ହେଇଗଲେ ନି କି ଖୁବ୍ କଚରା ମାନେ ଜମା ହେଇଯିବା ଆଉ ସଫା କରବା ଲାଗି ବହୁତ ଟାଇମ୍ ନେବା। ହେଥିଲାଗି ଇଆଡ଼େ ରନ୍ଧାବଢ଼ା ବି ଚାଲିଥାଉ, ଇଆଡ଼େ ଇ ଥାକ୍ ଥୁକା ଟିକେ ପୁଛି ପୁଛା ଦେସି, କାଏଁ ଯେ ନା ଇଆଡ଼ର୍ ପାଣି ଟିକେ ଖରାପ୍ ଆଏ। ଖରାପ୍ ବୋଲେ ନା ଦାଗ୍ ପୁରା ବସି ଯାଇସି ନା, ଖରିକିନା ଧୁଇ ଧୁଆ କରି କରି ହେ ଥାକ୍ରେ ଯଦି ମୁଇଁ ଖାପି ଖୁପା ଦେମି, ସେ ପାଣି ଜମା ହେଇଯିବା ଆଉ ହେଟା ଧଲା ଧଲା ହେଇକରି ଗୋଟେ ଅଜବ୍ ଦିସ୍ସି ନା। ହେଥିଲାଗି ସବ୍ ପୁଛି ପୁଛା ଦେଇକରି ତାର୍ ପରେ ବାକି ଯାହା କଚରା କୁଚରି ଅଛେ ସବକେ ଫିକି ଫୁକା ଦେମି, ଯେନ୍ ଯେନ୍ଟା ଜରୁରୀ ସେ ସେଟା ରଖିଦେମି। ତ କିଛି ଟିକେ ଟିକେ କଚରା ହଉଥିଲେ ହେତ୍କି ବେଲେ ସଫା ସୁତର୍ କରିଦେଲେ ଭଲ୍ ଲାଗ୍ସି, ଆଉ ଖୁବ୍ କଚରା ଜମା ହେଇଗଲେ ଖୁବ୍ ଟାଇମ୍ ନେସି। ତାର୍ ପରେ ଦେଖୁନ୍ ଫ୍ରେଣ୍ଡ, ମୋର୍ କୁଲୁଥ୍ଟା ପୁରା ସିଝି ଆସ୍ଲାନ। ତ ସିଝିଗଲାନ, ତାର୍ ପରେ ମୁଇଁ ଇନ ଶାଗ୍ ପକେଇଦେମି ନ। ଶାଗ୍ ଯେନ୍ଟା କି ଧୋଇକରି ରଖିଦେଇଛେଁ, ହେ ଶାଗ୍କେ ପକେଇଦେମି, କଞ୍ଚା ମିର୍ଚା ଗୁଟେ ଦେଇଦେମି ଦୁଇଟା, ଆଉ ତାର୍ ପରେ ଟମାଟର୍ ଦେଇଦେମି, ଆଉ ନୁନ୍, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଟିକେ ଦେଇଦେମି। ଏଇଟା ମୋର୍ ହିସାବରେ ମୁଇଁ ବନଉଛେ, କେନ୍ କେନ୍ କେନ୍ତା ବନାସନ୍ ଯେ ମୁଇଁ ନେଇ ଜାଣେ, ବାକି ମୋର୍ ହିସାବରେ ମୁଇଁ ଏଇଟା ଏନ୍ତା କରିକି ବନଉଛେ। ଆଉ ଇମାନଙ୍କର୍ ବହୁତ ଇଚ୍ଛା ଥିଲା, ସେ ଲାଗିଛନ୍ ଇଟା ବନା ହୋ, ବନା ହୋ, ବନା ହୋ ବୋଲିକରି, ଆର୍ କୁବି ଡାଲ୍ ବି ଆନିଦେଲେ, ଆଉ ବନା ହୋ ବୋଲିକରି କହେଲାକେ ଏଇଟା ମୁଇଁ ବନଉଛେଁ। କେଜାନେ ଖାଇସାରଲେ ସେ ଜଣା ପଡ଼ବା କେନ୍ତା ଲାଗ୍ବା ଯେ। ଫାର୍ଷ୍ଟ ଟାଇମ୍ ମୁଇଁ ବନଉଛେଁ, ନାଇଁ ଜାଣେ ମୁଇଁ ବନେଇ ସବୁ। ସେ ତାର୍ ସେ ସିଟି ମାରୁଛେ ଦେଖନ୍ ଫ୍ରେଣ୍ଡ, ଆଉ ଇଆଡ଼େ ତରକାରୀ ବି ବସେଇ ଦେଇଛେଁ। ତାର୍ ପରେ ତାର୍ ପୋଜିସନ୍ ଚେଞ୍ଜ କରିଦେଲି। ତାର୍ ପରେ ଦେଖନ୍, ଏଇଟା କୁବି ଡାଲ୍ଟା ହେଇଯାଇଛେ ନା, ଭଏସ୍ ଓଭର୍ କଲା ବେଲେ ନା ଏନେ ତେନେ ହେଇଯାଇସି ନା କହେବା ବେଲେ। ଆଉ ତାର୍ ପରେ ଖୁରିକିନା ଟିକେ ରହିଯାଇଛେ ସକାଲର୍ ନାସ୍ତା କିସ୍ତା ଖାଇଲାଟା, ତ ଧୁଆ ପୁଛା କରିଦେବି। ମାନେ ଏଇଟା ମୁଇଁ ଧୁଆ ପୁଛା କରି ସାରଲିନ, ହେଟା ଟିକେ ଦେଖେଇ ଦେଇଛେଁ ଭିଡ଼ିଓରେ। ତାର୍ ପରେ ଦେଖନ୍, ଏଇଟା ସଜନା ଆଲୁ ଆଉ ବଡ଼ି କରାଇଥିଲି, କୁବି ଡାଲ୍ ବି ଟିକେ ଭାଜି ଦେଇଛେଁ। ଆଉ ମତେ ଡକ୍ଟର କହିଥିଲେ ଲୁଣି ମାଛ ଖାଇବା ଲାଗି, ମୋର୍ ବିପି ଲୋ ଥିସି କେନ୍ତା, ହେଥିଲାଗି ମୁଇଁ ଲୁଣି ଶୁଖୁଆ ଦୁଇଟା ଭାଜି କରି ରଖିଛେଁ, ହେଟା ମୁଁ ଖାଇଦେମି, ଯେନ୍ଟା କି କୁରକୁରା ହେଇଯାଇଛେ ପୁରା, କେନ୍ତା ଲାଗ୍ବା ଯେ। ଆଉ ଇଆଡ଼େ କୁକର୍ ବସେଇଛେଁ। ନମସ୍କାର, ମୁଇଁ ନିରୁପମା, ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଚ୍ୟାନେଲ୍କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଇଗଲାନ ବୁଧବାର, ଆଉ ଇମାନେ ଯାଇଛନ୍ ଡ୍ୟୁଟି, କେଜାନେ ଖାଇ ଆସବେ କି ନାଇଁ ଯେ, ଖାଇ ଆସବି ବୋଲିକରି କହିଛନ୍, ଟିକେ ଦୁରିଆକେ ଯାଇଛନ୍। ଆଉ ମୁଇଁ ବନଉଛେ କାଣା ଏଟା ଦେଖନ୍, ଚାଲିଛେ ସେ କୁଲଥ୍ ଆଉ ଶାଗ୍ରଟା, ଯେନ୍ କୁବି ଶାଗ୍ ଆନିଥିଲେ, କୁବି ଡାଲ୍, ସେଟାକେ ମିକ୍ସ କରିକି ବସେଇ ଦେଇଛେଁ, ସେଟା ଚାଲୁଛେ, ଏବେ ସିଟି ମାରବାନ। ଆଉ ଇଆଡ଼େ ଶାଗ୍ ସବଜି କିଛି କିଛି ଟିକେ ବନେଇଛେଁ, ତ ହେଇଗଲାନ। ଆଉ ମାନେ ଆସ୍ବା ଲାଗି ଆଉ ଟାଇମ୍ ଅଛେ ତା, ଆସ୍ବେ କି ନାଇଁ ଯେ କିଜାନେ ନାଇଁ ଜାନେ, କାଏଁ ଯେ ନା ଟିଫିନ୍ ନେଇକରି ଯହ, ଲଞ୍ଚ ବକ୍ସ ନେଇକରି ଯହ କହେଲାକେ ନାଇଁ, ଖାଇ ଆସ୍ବି ବୋଲିକରି କହିଛନ୍, କିଜାନେ କେତେବେଲେ ଆସ୍ବେ ଯେ। ତ ଆପଣମାନେ ଲାଗି ରହୁନ୍ ମୋର୍ ଭିଡ଼ିଓରେ, ମାନେ ଦେଖୁଥିଅନ୍ ମୋର୍ ଭିଡ଼ିଓ। ବାହାରେ ଚାଲୁନ୍ ଫ୍ରେଣ୍ଡ, ଗୁଟେ ଜିନିଷଟା ଦେଖାବି, ଯେନ୍ଟା କି ଆପଣମାନେ ଦେଖନ୍ ଟିକେ। ଆଉ ଇଟା ବେଲ୍ ଗଛ୍ ଆଏ, ମୋର୍ ହଜବେଣ୍ଡ ଘିନି ଆଣିକରି ଇଟା ଲଗେଇଥିଲେ, ଯେନ୍ଟା କି ବହୁତ ମୁସ୍କିଲରେ ବଞ୍ଚଲା, ବଞ୍ଚବା କି ନାଇଁ ବୋଲିକରି ଡାଉଟ୍ ଥିଲା। ଆଉ ଗୁଟେ ଛୋଟିଆ ଗଛ ବି ଲଗେଇଥିଲେ, ଯେନ୍ଟା କି କୁକୁରମାନେ ପୁରା ଭାଙ୍ଗି ଭୁରୁଜି ଚୁରମାର କରିଦେଇଥିଲେ, ଫିର୍ ବି ସେଟା କଅଁଳି କରି ବଡ଼ ହେଲା। ଆଉ ଇଟା ବି ଟିକେ ବଡ଼ ହେଇଛେ। ମାତ୍ର ମୋର୍ ସାମ୍ନା ଘରେ ଯେନ୍ ଲୋକମାନେ ଅଛନ୍ ନା, ସେମାନେ ତୁଳସୀ ଗଛକେ ହିଁ ନାଇଁ ଜାନନ୍, ଆଉ ବେଲ୍ ଗଛକେ କାଣା ଜାନବେ? ତୁଳସୀ ଗଛରେ ତୁଳସୀ ପତର୍ ତୋଳବା ବେଲେ ନା, ସେମାନେ ଚପଲ ମାଡ଼ି କରି ତୋଳସନ୍। କେଜାନେ କେନ୍ତା ଜ୍ଞାନ ଅଛେ କି ସେମନକେ, ମୁଇଁ ନାଇଁ ଜାନେ। ଲୋକର୍ ସାଙ୍ଗେ କେତେ କଲ୍ କଲ୍ ହେବ, ଲୋକକେ କେତେ ଶିଖେଇବ କି କେତେ କହେବ, କିଛି ଲାଭ୍ ନାଇନ ଆଜିକାଲି ଲୋକମାନକେ କହେବା ଲାଗି। ଆଉ ଇ ବେଲ୍ ଗଛରେ ବି ହେନ୍ତା କରସନ୍, ଅଇଁଠା ଜୁଠା ପାଣି ପୁଣା ସବୁ ତେନେ ପାର୍ ଫିକି ଦେସନ୍ କି ନାଇଁ, ତ ସବୁ ଛିଡ଼କୁଥିସି ନା। ତ ବେଲ୍ ଗଛକେ ବି ନାଇଁ ଜାଣନ୍ ଇମନେ କେନ୍ତା। ମାନେ ହିନ୍ଦୁ ଧର୍ମରେ ତ ବେଲ୍ ଗଛ୍, ତୁଳସୀ ଗଛ୍ ଇ ସବୁ ହିନ୍ଦୁ ଘରର୍ ଲୋକମାନେ ସମସ୍ତେ ଜାନସନ୍, କିନ୍ତୁ ଇମନେ କେନ୍ତା ଯେ ନାଇଁ ଜାନନ୍। କାଣା କହେବ, କେତେ ଥର କହେବ ଏମାନକେ? କହିକିରି କିଛି ଲାଭ ନାଇଁ। କହେଲେ ନା ଗୁଇଲ୍ ଲାଗବେ, ଝଗଡ଼ା ଲାଗବେ, ଆଉ କିଛି ନାଇଁ ନ ଏମାନଙ୍କର ସାଙ୍ଗରେ। ତ ଦେଖନ୍, ତେନେ ପାର୍ ନା ତୁଲସୀ ଗଛ ଗୁଟେ ବି ଥିଲା, କଚରା କୁଚରି ଜଲେଇ ଦେଲେ, ତୁଲସୀ ଗଛକେ ବି ଜଲେଇ ଦେଲେ। ଇମାନଙ୍କର ଏନ୍ତା ଜ୍ଞାନ ଅଛେ, ଏନ୍ତା ଲୋକମାନଙ୍କର ସାଙ୍ଗେ କାଁ କଲ୍ କଲ୍ ହେବ। ତ ଦେଖନ୍, ଇମାନେ କଚରା କୁଚରି ଫିକି ଦଉଛନ୍, ସେଟା ସବୁ ମୂଷାମାନେ କୁଡ଼ି କୁଡ଼ା କରି କରି ମୋର୍ ବେଲ୍ ଗଛ ତଲେ ଜମା ହେଇ କରି ଦଉଛେ। ଦେଖନ୍, କେତେ ଗନ୍ଧିଆ ଦିଶୁଛେ ଏରିଆ। କାଣା କହେବ ଲୋକମାନକେ ଆଜିକାଲି। ଫ୍ରେଣ୍ଡ, ଏବେ ଫୋନ୍ କରିଥିଲୁ, 1 ବାଜି କରି 10-15, 10 ମିନିଟ୍ ପୁରା ହେଲାନା କି 15 ମିନିଟ୍ ହେଲାନା, କି ଜାନି କେତେ ହେଲାନା, 10-15 ମିନିଟ୍ ହେଇଥିବା। ତ ଫୋନ୍ କରିଥିଲୁ ଯେ, ମାନେ ସେମାନେ ହିଁ ଫୋନ୍ କରିଥିଲେ, ମୁଇଁ ନାଇଁ କରିଥି। କହିଲେ କି ନାଇଁ ଆସିପାରେ, କାମ ଟିକେ ଅଧିକା ବଢ଼ି ଯାଇଛେ, ପରେ ଆସିବି ସନ୍ଧ୍ୟା ବେଲେ ବୋଲିକିରି କହିଲେ। ତ ବିନି ଆର୍ ମୁଇଁ ଯାଉଛୁ ଖାଏମୁ। ତ ରହିଲି, ବାଏ। ମୋର୍ ଭିଡ଼ିଓକୁ ଟିକେ ଦେଖିଦେବେ, ଆଉ ଯଦି ଇଚ୍ଛା ଲାଗଲେ ଲାଇକ୍ ଗୋଟେ କରିବେ, ନାଇଁ ତ ନାଇଁ। ରହିଲି, ବାଏ।